ଗାଡ଼ି ଯେନ୍ ମୋର୍ ପଛଆଡ଼େ ଗୁଟେ ଦେଖୁଛନ୍, ସେଟା କେତେ ସାଇନିଂ କରୁଛେ, ଆପଣ ନିଜେ ଦେଖିଲେ ଏକା ଜାଣି ପାରୁଥିବେ। ଗାଡ଼ି 2 ଦିନ ତଳେ ମତେ ଦେଇଥିଲେ ଗାଡ଼ିକେ ଟେଫଲନ କରବା କାଜେ ଆର୍ ତାର ଇଣ୍ଟେରିୟର କରବା କାଜେ। ଗାଡ଼ିର କଣ୍ଡିସନ ଆପଣକେ କ୍ଲିପରେ ଦେଖେଇ ଦଉଛେ, କେନ୍ତା ଦିଶୁଛେ ଆପଣ ନିଜେ ଜାଣି ପାରୁଥିବେ। ଗାଡ଼ି ଆନଲା ବେଲେ କେନ୍ତା କଣ୍ଡିସନରେ ଥିଲା ଆର୍ ଇଣ୍ଟେରିୟର କେତେ ମଇଲା ଥିଲା। ଆପଣ ଯେନ୍ ଏରିଆ ବି ଦେଖନ୍, ମ୍ୟାଟ୍ ତ ଆପଣ ଦେଖିଲେ ଜାଣି ପାରୁଥିବେ ମ୍ୟାଟ୍ କେତେ ମଇଲା ଅଛେ। କେ ଯେ ଗାଡ଼ିଟା ଥିଲା କେଉଁଝରରେ, ସେ ଗୋଟେ କମ୍ପାନୀରେ ଲଗେଇଥିଲେ। ଆର୍ ସେ ଗାଡ଼ିର କଣ୍ଡିସନ ଦେଖିଲେ ଆର୍ ସେ ଗାଡ଼ିକେ ଧରି ଆନଲେ, ଆର୍ କେବେ ଜୀବନରେ ନେଇ ଦିଏ କହିଲେ। ତାପରେ ମତେ ଯୋଗାଯୋଗ କଲେ। ଆଚ୍ଛା, ଭାଇକେ ୱେଲକମ୍ କରୁଛେ। ଭାଇ, ୱେଲକମ୍। ୱେଲକମ୍ ଭାଇ। ଆଚ୍ଛା, ନାଁଟା? ସୁରେଶ ସାହୁ। ଘର୍? ଉଦେନବନ୍ଦ। ଉଦେନବନ୍ଦ ଇନୁନୁ ହାରାହାରି 35 କିଲୋମିଟର। ସେ ମତେ ଫୋନ ଯୋଗେ ଯୋଗାଯୋଗ କରିଥିଲେ। ହଁ, ଫୋନରେ ଯୋଗାଯୋଗ। ଯୋଗାଯୋଗ କରି କରି ଇଟା ଗାଡ଼ି ଆଣିଥିଲେ। ଆଚ୍ଛା, ଗାଡ଼ିରେ କାଣା କାଣା ଇସ୍ୟୁ ଥିଲା କହନ୍ ନା? ଗାଡ଼ିରେ ତ ପୁରା ଗାଡ଼ି ପୁରା ଲାଲି ହେଇଯାଇଥିଲା ପୁରା। ହଁ। ଗାଡ଼ି ମାନେ ଦେଖବାର ଅବସ୍ଥାରେ ନାଇଁ ଥାଇ। ଇହାଦେ ଟିକେ ଗାଡ଼ି ଟିକେ ଦେଖବାର ଲାଗି ଟିକେ ଭଲ୍ ଲାଗୁଛେ। ଯେନ୍ କାମଟା ବି ହେଇଛେ ଟିକେ ଭଲ୍ ଖୁସି ଲାଗଲା। ଆଉ ଆପଣ ମତେ 3 ଦିନ ଟାଇମ ଦେଇଥିଲେ, 3 ଦିନ ଏକା ଗାଡ଼ି ଦେଇଛନ୍। ଆକ୍ଚୁଆଲି କାଲି ବି ହେଇଯାଇଥିତା। କାଲି ଯେନ୍ ଆକାରରେ ବର୍ଷା ଥିଲା, ଆମେ ଗାଡ଼ି ଡେଲିଭର ନାଇଁ କରିପାରି, କାଏଯେ କି ଷ୍ଟାଫ ବି ପ୍ରୋବ୍ଲେମ ଆର୍ ବର୍ଷାରେ କିଛି କାମ କରି ନାଇଁ। ଆଚ୍ଛା, ଗାଡ଼ିରେ ଆମେ ଯେନ୍ କାମ କରି କରି ଦେଇଛୁଁ, ଆପଣ ସେଠିରେ ଖୁସି ହେଲେ କି? ବହୁତ ଖୁସି ଆଜ୍ଞା, ବହୁତ ଖୁସି। ଟାଇମଲି ଦେଇ ପାରିଲୁ ନାଇଁ କି? ନାଇଁ, ଟାଇମ ଟିକେ ଆଉ ଟିକେ ଯଦି ଭଲ ହେଇଥିତା। ମୁଇଁ ଆକ୍ଚୁଆଲି ଟାଇମ ମାଗିଥିଲି। ଟାଇମ ମାଗିଥିଲେ ଆଜ୍ଞା, ବାକି ମୁଇଁ ବ୍ୟସ୍ତ ଲାଗି ଟିକେ ଗାଡ଼ି ନେଇ ଯାଉଛେ। ଗାଡ଼ି ଯେନ୍ ଆକାରରେ ଥିଲା ମଇଲାଟା, ମୁଇଁ ହେଥିଲାଗି ଟାଇମ ମାଗିଥିଲି, କିନ୍ତୁ ଦିନେ ହେଲା ସେ ହରବରରେ ଥିଲେ, ଆର୍ ଆମେ ଆଜି ଗାଡ଼ି ଡେଲିଭର କରୁଛୁ। ଧନ୍ୟବାଦ ଭାଇ। ଠିକ ଅଛି ଆଜ୍ଞା। ଗାଡ଼ି ଆମକେ ଦେଲେ, ଆମେ କାମ କରି କରି ଦେଲୁ। ଆର୍ ଯଦି ବି କାମ ପଡ଼େ, ଫେର୍ ଫୋନ ଆମକେ ଯୋଗାଯୋଗ କରେ। ଏନ୍ତା ଆପଣ ତ ଦେଖିଲେ ଜାଣି ପାରୁଥିବେ ଗାଡ଼ି କେନ୍ତା କଣ୍ଡିସନରୁ ଥିଲା, କେନ୍ତା କଣ୍ଡିସନ କରି କରି ଦେଇଛୁଁ। ଆପଣ ଯଦି କରବାକେ ଚାହୁଁଛନ୍, ତଲେ ଦିଆହେଇଥିସି ନମ୍ବର, କଲ୍ ଟିକେ କରବେ। ଧନ୍ୟବାଦ।